ଭିଡିଓକେ ସେୟାର କରବେ, ଅଲଗା ଲୋକକେ ବି ଜଣାବେ ନିକେ। ହୀରାକୁଦ ଡ୍ୟାମ୍ ବୁଲି ଆଇଲେ ତ ଡ୍ୟାମ୍ ଦେଖବୁ, ଘରେ ଥିଲେ ଆର୍ ଦେଖବୁ? ଜୟ ଭୀମ। ସବୁ ସାଥୀ ସମସ୍ତଙ୍କୁ କ୍ରାନ୍ତିକାରୀ ଜୟ ଭୀମ। ଆଉ ଏଟା ମୁଇଁ ବୁର୍ଲା ଆଇଥିଲି ଟ୍ରିଟମେଣ୍ଟ ହେବାର୍ ଲାଗି, ଆଉ ମୋର୍ ଭେନ୍ ପ୍ରୋବ୍ଲେମ୍ ଅଛେ। ଏଟା ମୁଇଁ ଆସିଥିଲି ଟିକେ ହୀରାକୁଦର ମିନାର ଆଡ଼େ ଆଇଥିଲି, ଡ୍ୟାମ୍ ଆଡ଼େ ଟିକେ ବୁଲି ବୁଲି ଆଇଥିଲି, ଦେଖି ଆସିଥିଲି। ଆଉ ଏଟା ତ ମୋର୍ ଲାଇଫ୍ ମୁଇଁ ପହଲା ଫାର୍ଷ୍ଟ ଟାଇମ୍ ଆଇଛେ, ଆଉ ମତେ ବହୁତ ଭଲ୍ ଲାଗଲା ବି। ଆଉ ଏଟା ମୁଇଁ ଚାଲି ଚାଲି କରି ଏଟା ଫିରୁଛେ, ଆଉ ତଲେ ବି ରାସ୍ତା ଅଛେ, ଆଉ ପାହାଡ଼ ଉପରେ ଏଟା ରାସ୍ତା ମାନେ ବନିଛେ ସବୁଆଡ଼େ ଯିବାର୍ ଲାଗି। ଆଉ ଇନ ଦୁକାନ ମାନେ ବି ଲାଗିଛେ, ଲୋକମାନେ ଆସା ଯିବା ମାନେ କରୁଛନ୍। ଆଉ ଏବେ ମୁଇଁ ଟିକେ ତଲକି ଯିବାର୍ ଲାଗି ଚାହୁଁଛେ, ଟିକେ ଭିଡିଓକେ ସେୟାର କରବେ, କମେଣ୍ଟ କରବେ, ଲାଇକ୍ କରବେ, ଆର୍ ମତାମତ ବି ଦେବାଟା ଭୁଲବେ ନାଇଁ। ଆଉ ବର୍ତ୍ତମାନ ବ୍ରିଜ୍ ତଲକେ ଟିକେ ଯିବାର୍ ଲାଗି ଚାହୁଁଛେ, ଆଉ ବ୍ରିଜ୍ ଆଡ଼େ ଟିକେ ଯାଉଛେ, ଆଉ ଦେଖାମି ଆପଣଙ୍କୁ କେନ୍ତା ଅଛେ କାଣା ନାଇଁ। ଯୁଡ଼ି କରି ରହବାର୍ ଲାଗି ଭୁଲବେ ନାଇଁ, ଯୁଡ଼ି କରି ସବୁ ରହିଥନ୍। ଆଗକେ ଆହୁରି ଭିଡିଓ ମାନେ ଭଲ୍ ଭଲ୍ଟା ଇହାଦେ ଦେମା, ଦେଖବାଟା ଭୁଲବେ ନାଇଁ। ଆଉ ମୁଇଁ ବର୍ତ୍ତମାନ ହୀରାକୁଦ ଡ୍ୟାମ୍ରେ ଏକା ଅଛେଁ, ଆଉ ହୀରାକୁଦ ଡ୍ୟାମ୍ ଦେଖିପାରୁଥିବ। ଆଉ ଯେନ୍ ଫ୍ଲାଗ ଦିଶୁଛେ, ଏଟା ହଉଛେ ପାୱାର ହାଉସ୍। ଆଉ ଏଇ ଜାଗାରେ ବି ଲେଖା ହେଇଛେ, "I love Hirakud" ଲେଖା ହେଇଛେ। ଛୁଆମାନେ ଫଟୋ ମାନେ ବି ହଉଛନ୍। ଆଉ ଏଇ ଜାଗାରେ ବହୁତ ସୁନ୍ଦର ହିସାବେ ସଜା ବି ହେଇଛେ, ଯେନ୍ଟା କି ଲୋକମାନେ ଦେଖି ଆସୁଛନ୍, ପୁରା ବହୁତ ସୁନ୍ଦର ଦିଶୁଛେ। ଆଜ୍ ତ ମୁଇଁ ଫାର୍ଷ୍ଟ ଟାଇମ୍ ଆଇଛେଁ ଏ ହୀରାକୁଦକେ। ଆଗାମୀ ଦିନେ ଦେଖମା ଆଉ କେନ୍ କେନ୍ ଉପରେ ନେଇକରି ଆଗକେ ଯିବାକେ ପଡ଼ବା ତା, ଆଉ ଆଗକେ ଗଲା ପରେ ମୁଇଁ ଆପଣଙ୍କୁ ସମସ୍ତଙ୍କୁ ଦେଖଉଛେଁ ହୀରାକୁଦ ଡ୍ୟାମ୍ର କେନ୍ତା ଅଛେ। ବୋଧେ ଗେଟ୍ ଗୁଟେ କି ଦୁଇଟା ଖୋଲା ହେଇଛେ ଯେନ୍ତା ଲାଗୁଛେ। ଆଉ ଏଇଟା ହଉଛେ ପାୱାର ହାଉସ୍। ବର୍ତ୍ତମାନ ଏଟା ମୁଇଁ ହୀରାକୁଦ ଡ୍ୟାମ୍ରେ ଅଛେଁ, ଆଉ ମିନାର ଉପରେ ଏକା ଅଛେଁ। ଆଉ ଏଟା ହଉଛେ ଗେଷ୍ଟ ହାଉସ୍। ଆଉ ତଲେ ଏଟା, ଇନ ପାର୍କ ଅଛେ ତଲେ। ଆଉ ଏଇ ଜାଗାରେ ବୋଟ୍ ମାନେ ଲାଗିଛେ, ଲୋକମାନେ ପାନିରେ ବି ବସି, ଜାହାଜରେ ବସିକି ତାପରେ ଯାଇପାରବେ ବୋଟ୍ରେ। ଆଉ ପ୍ରକୃତରେ ହୀରାକୁଦ ଡ୍ୟାମ୍ଟା ବହୁତ ବଡ଼ ଅଛେ, ଆଉ ନଦୀ ବି ତାର ବହୁତ ବଡ଼ ଅଛେ। ଆଉ ଏଟା ଯେନ୍ଟା କି କିଛି ନାଇଁ ଦିଶବାର୍, କିଛି ନାଇଁ ଦିଶବାର୍, ସବୁଆଡ଼େ ଖାଲି ପାନି ହିଁ ପାନି, ପାନି ହିଁ ପାନି। ତ ହୀରାକୁଦ ଆଇଲେ କାନୁ ଡ୍ୟାମ୍ ଦେଖବ, ହୀରାକୁଦ ନାଇଁ ଆଇଲେ କେନ୍ତା ଡ୍ୟାମ୍ ଦେଖବ? ଚାଲୁନ୍, ମୁଇଁ ଇହାଦେ ଦେଖେଇ ଦଉଛେଁ। ଯେନ୍ ଜାଗାରୁ ବିଜଲି ବାହାରସି, ସେ ଜାଗାକେ ଦେଖେଇ ଦଉଛେଁ, ଦେଖ। ଯେନ୍ଟା ବ୍ଲାକ୍ ଦିଶୁଛେ, ସେଇ ଜାଗାରୁ ବିଜଲି ବାହାରିସି। ଆଉ ଇନ କନେକ୍ସନ୍ ମାନେ ଅଛେ, ଦେଖି ପାରୁଥିବେ ସବୁ। ପୁରା ଲମ୍ବା ଅଛେ। ସିଆଡ଼କେ ଯିବାର୍ ଲାଗି ବୋଧେ ପରମିସନ୍ ନାଇନ କାହାକେ ତଲକେ ଯିବାର୍ ଲାଗି। ଆଉ ଏଟା ମହାନଦୀକେ ଦୁଇ ଭାଗ କରାହେଇଛେ, ଆଉ ସେ ମହାନଦୀ। ଇ ଭିଡିଓ ଉପରେ ଆପଣଙ୍କର ବି ମତାମତ ଦେବାଟା ଭୁଲବେ ନାଇଁ କମେଣ୍ଟ ମାଧ୍ୟମରେ। ଆଉ ଯେବେ ତଲକେ ତ ଯିବାର ମୋର ବହୁତ ଇଚ୍ଛା ଅଛେ, ବାକି ତଲକେ ଯିବାର ଲାଗି ପରମିସନ୍ ନାଇନ। ଏଟା ମିନାର ଉପରେ ଏକା ସବୁ କାମ ଚଲାବାକେ ପଡ଼େ। ଯେନ୍ମାନେ ଏନ କାମ କରୁଛନ୍ ବୋଇଲେ ସେମାନେ ସେ ଜାଗାକେ ଯିବାର୍ ଲାଗି ପରମିସନ୍ ଅଛେ, ବାଇକ୍ ମାନେ ବି ଅସା ଯା କରୁଛନ୍ ସବୁ। ଆଉ ଗେଟ୍ ତ କମ୍ ଛଡ଼ା ହେଇଛେ, ପାନି କମ୍ ଦେଖା ଯାଉଛେ, ଜଣା ପଡୁଛେ। ବର୍ତ୍ତମାନ ହୀରାକୁଦ ଡ୍ୟାମ୍ ଆଡ଼େ ବୁଲି ଯାଇଥିଲି ଆଉ ବୁଲି ବୁଲା ଦେଖି ଦେଖି ଯାଉଛେଁ। ଆଉ ଭିଡିଓ ଯଦି ଭଲ୍ ଲାଗ୍ବା ବୋଇଲେ ସେୟାର କର, କମେଣ୍ଟ କର, ଲାଇକ୍ କର। ଆଉ ଗୋଟେ କଥା, ଏ ହୀରାକୁଦ ଡ୍ୟାମ୍ରେ ଡ୍ରୋନ୍ କ୍ୟାମେରା ମନା ଅଛେ। ଡ୍ରୋନ୍ କ୍ୟାମେରା ୟୁଜ୍ କଲେ ଫାଇନ୍ ବି ହେଇପାରେ। ଡ୍ରୋନ୍ କ୍ୟାମେରା ଇନ ପୁରା ନିଷେଧ, ଯେହେତୁ ନଦୀ ଭିତରେ ଲାଇଟ୍ ମାନେ ଅଛେ, ଲାଇଟ୍ ଫିଟିଂ ମାନେ ଅଛେ, ନାକି ଖମ୍ବା ମାନେ, ସେଥିର୍ଲାଗି ଡ୍ରୋନ୍ କ୍ୟାମେରା ବି ଉଡ଼ାବାର୍ ଲାଗି ମନା ଅଛେ। ଆର୍ ବି ହୀରାକୁଦ ଡ୍ୟାମ୍ ତ ସମସ୍ତେ ବହୁତ ପ୍ରାୟ ଲୋକ୍ ଦେଖିଛନ୍, ଆଉ ଯେନ୍ମାନେ ବି ନାଇଁ ଦେଖବାର୍ ତା ଯାହା ବି ଦେଖୁଛେଁ ମୋର୍ ଭିଡିଓ ମାଧ୍ୟମରେ ଭିଡିଓ ଦେଖିବେ ଆଉ ଭିଡିଓ ସେୟାର କରିବେ, ଅଲଗା ଲୋକକେ ବି ଜଣାବେ ନିକେ। ହୀରାକୁଦ ଡ୍ୟାମ୍ ବୁଲି ଆଇଲେ ତ ଡ୍ୟାମ୍ ଦେଖବୁ, ଘରେ ଥିଲେ ଆର୍ ଦେଖବୁ? ଜୟ ଭୀମ।